କରିଦେବା। ଆମର ଗାଡ଼ି ଏବେ ରେଡ଼ି ଫାଇନାଲି। ଆମର ଘରେ ବି ଗୋଟେ ନୂଆ ଫ୍ୟାମିଲି ମେମ୍ବର ଆଡ୍ ହେଇଗଲା ଆଜିରୁ। ଜାଣିକି ଜାଣୁଥିବ ଭାଇ, ଲୋକର ଗାଡ଼ି ମାଗି ମାଗିକି ପିନ୍ଧିବା। ନମସ୍କାର ଭାଇ ଓ ଭଉଣୀମାନେ, ସ୍ୱାଗତ କରୁଛି ଆଉ ଗୋଟେ ମୋର ନ୍ୟୁ ବ୍ଲଗ୍ ଥି। ତ ବହୁତ ଦିନ ପରେ ଆଜ୍ ବ୍ଲଗ୍ କରିଛେ, ଲଗଭଗ 2-3 ମାସ ପରେ, ଯେନ୍ଟା କି ଟ୍ରେନରେ ଗୋଟେ ଭିଡ଼ିଓ ଦେଖଲ, ସେଟା ହିଁ ମୋର ବ୍ଲଗ୍ ଯେନ୍ଟା ଥିଲା କଣ୍ଟିନ୍ୟୁ କରିଥିଲି। ତାପରେ ଆଜି ବ୍ଲଗ୍ ଷ୍ଟାର୍ଟ କରିଛେ, କାଣା କି ଆଜି ବି ବହୁତ ଲେଟ୍ରେ ଷ୍ଟାର୍ଟ କରିଛେ। ଇଣ୍ଟ୍ରୋଟା ସୁଟ୍ କରି ନି ପାରିଥିଲି, କାଣା କି ହଡ଼ବଡ଼ି ଦେଖା ଜଲ୍ଦି ଜଲ୍ଦି ବାହାରି କରି ପଲେଇଗନୁ। ତ ଆମେ ଯାଇଥିନୁ ଆମର ବାଇକ୍ର ଡେଲିଭରି ନେବା ଲାଗି। ତ ମୋର୍ ଲାଇଫ୍ର ବି ଫାର୍ଷ୍ଟ ବାଇକ୍ ଏ, ଆମର୍ ଘରର୍ ବି ଫାର୍ଷ୍ଟ ବାଇକ୍ ଏ। ତ ଫାର୍ଷ୍ଟ ବାଇକ୍ରେ କାଣା ନେଇଛୁ କାଣା ନି, ତ ବ୍ଲଗ୍ରେ କଣ୍ଟିନ୍ୟୁ ଆପଣମାନେ ଦେଖିପାରୁଥିବେ କି ଥମ୍ବନେଲ୍ ଟାଇଟଲ୍ରେ ତ ଜାଣିଥିବେ କେଁ ଗାଡ଼ି ଆନି ଯାଉଛୁ ଯେ। ତ ଏବେ ଯିମା ସୋରୁମ୍କେ ଚାଲ। ତ ସୋରୁମ୍ରୁ ବାଇକ୍ଟା ନେମା, ତ ଭିଡ଼ିଓରେ କଣ୍ଟିନ୍ୟୁ ଲାଷ୍ଟ ତକ୍ ଦେଖୁଥା ହେଲା। ଯାଇଥିଲି 3-4 ମାସ ବାହାରକେ କାମ କରି କରି, ବାହାରକେ କାମ କରି ବୋଲି କାଏଁଥିର୍ ଲାଗି ଭଲ୍ ମୋବାଇଲଟେ ନେମି ବୋଲି କରି ଯାଇଥିଲି କି ମୁଇଁ ମୋବାଇଲଟେ, ଫାର୍ଷ୍ଟ ଅଫ୍ ଅଲ୍ ମୁଇଁ ସତ୍ରେ କହିଦେଉଛେଁ, ଫାର୍ଷ୍ଟ ଅଫ୍ ଅଲ୍ ମୋର୍ ଦେଖିଲି କି ଫାର୍ଷ୍ଟ ଅଫ୍ ଅଲ୍ କ୍ୟାମେରା ଲାଗି ମୁଇଁ ଭିଭୋ V40 ନେମି ବୋଲି କରି ଯାଇଥିଲି। ଭିଭୋ V40ରୁ ତାରପରେ ଦେଖିଲି ସେକେଣ୍ଡ ହ୍ୟାଣ୍ଡ ଆଇଫୋନ୍ ଗୁଟେ ନେମି ବୋଲିଥିଲି। ତାରପରେ ଧୀରେ ଧୀରେ କରି କ୍ୟାମେରାଟେ ଆନବି ବୋଲିଥିଲି। ସବୁ କିଛି ନାଇଁ ମିଲି ହେଲା, ଯେନ୍ଟା ମୁଇଁ ଚାହେଁସି ସେଟା ନାଇଁ ମିଲେ, ମୁଇଁ ନାଇଁ ମିଲେ ନା ବୋଲିଥିଲି। ତାପରେ ଆଖରିକେ ସେ ସବୁ ଛାଡ଼ଲା ପରେ ଆଖରିକେ ଇ ଜିନିଷଟା ଆଜି ଆନି ଯାଉଛୁଁ। ତ ଆଜି ଇ ସପନାଟା ପୁରା ହେବାକେ ଯାଉଛେ। ତ ଧୀରେ ଧୀରେ ମୋବାଇଲର ସପନା ବି ପୁରା ହେବା, ଆପଣମାନଙ୍କର ପ୍ୟାର ସପୋର୍ଟ ଯଦି ରହେବା ବେଲେ। ତ ଭିଡ଼ିଓ ଲାଷ୍ଟ ତକ୍ ଦେଖୁଥା କଣ୍ଟିନ୍ୟୁ। ଚାଲ ଯିମା ଆଉ ଡେଲିଭରି ନେମା, ଜ୍ୟାଦା ଦେରି ନାଇଁ କରନା ହେଲା। ଇଆଡ଼କେ ଗୋଟେ ସୁବିଧା ହେଇଗଲା କେନାଲ ରୋଡରେ। ଆଗ ଦେଖିଥିବ, ଆଗର ଭିଡ଼ିଓରେ ପୁରା ରାସ୍ତା କିଚକିଚା ଥିଲା, ଏବେ ପୁରା ପିଚୁ ରୋଡ ବନିଗଲା। ସୋ ଫାଇନାଲି ଗାଇସ୍, ଆମେ ପହଞ୍ଚନୁ ଇହାଁ ହିରୋ ସୋରୁମ୍, ଦେଖି ପାରୁଥିବ ଆମର ଉଦାନବନ୍ଦ। ତ ଇନୁ ବରାମା ଗାଡ଼ି, ତ କେନ୍ ଗାଡ଼ି ନଉଛୁ, କେନ୍ ନଉଛୁ, ସବୁ ତମେ ଜାଣିଥିବ। ତ ଚାଲ ଭିଡ଼ିଓ ଦେଖାମି। କେନ୍ ଅଛି। ଦେଖବ, ଦେଖବ। ମାସ୍କ, ଦେଖବ, ଦେଖବ। ମଜା ଆସବା ବହୁତ ହି। ଆର୍ ବହୁତ ଭଲ ବ୍ଲଗ୍ ଆସବା, କାହିଁକି ଗାଡ଼ି ଗୋଟେ ହେବା ଘରେ। ତ ଫାର୍ଷ୍ଟ ଟାଇମ୍ ଆମର ଲାଇଫ୍ର ବି ପହଲା ଗାଡ଼ି, ଆମର ଘରର ବି ପହଲା ଗାଡ଼ି। ଚାଲ ନା, ଚାଲ ଏନ୍ତାଲେ। ଦେଖ, ଚାଲ ପଛେ କଥା ହେମା, ପହଲା ସୋରୁମ୍ ଭିତର ଯିମୁ ଆର୍ ଆମର ବ୍ଲାକ୍ ବ୍ୟୁଟିକେ ଟିକେ ଦର୍ଶନ କରମା ହେଲା। ଏବେ ଭିତର ସମା ଆଇଲି ସୋରୁମ୍ ଭିତର। ଚିନ୍ତେ ଅଛେ ରେ ଭାଇ, ଦେଖ। ଜିତୁ ଏଟା ନୁ। Check it out guys, ଏଇଟା ଗୋଟେ ଅଛି ବାଇକ୍। ଏଇଟା ରେଡ୍ କଲର୍। ସୋ ଦେଖିପାରୁଥିବ, ଏଇଟା ଅଛି ବ୍ଲୁ, ବ୍ଲାକ୍। Check it out guys, ଚିନ୍ତା ସେ ଗାଡ଼ି ଲୁକ୍ ଦେଖିନିଅ ଆଗାଡ଼ୁ। Black extreme. ତ ଗାଇସ୍, ଏନ ଆମର ଗାଡ଼ି ଅଛେ ରେଡ଼ି, ଦେଖି ପାରୁଥିବ, ପୁରା ଖୋଲି ଦେଇଛନ୍ ପାର୍ଟସ୍ ପୁରା। ସିଟ୍ କଭର ଫଭର କାଉଲ ଲାଗୁଛେ। ସୋ ଫାଇନାଲି ଗାଇସ୍, ଆମର ଗାଡ଼ି ବାହାରି ଗଲା ରେଡ଼ି, ଦେଖି ପାରୁଥିବ, ସବୁ କିଛି ଫିଟିଂ ହେଇ ସାରଲା। ଇହାଦେ ପାଖେ ରଖିଛେ, ଦେଖି ପାରୁଥିବ। ଓଭରଲୁକ୍ ଦେଖେଇ ଦଉଛେ କେନ୍ତା ଅଛେ ଯେ, ବ୍ଲାକ୍, ହିରୋ ଏକ୍ସଟ୍ରିମ୍ ବ୍ଲାକ୍, ଆମର ଗାଁର ପହଲା ଗାଡ଼ି ଏକ୍ସଟ୍ରିମ୍, ପୁରା ବ୍ଲାକ୍। ବାପ ରେ ବାପ, ସବୁ କିଛି ଦେଖିନିଅ, ଦେଖ, ଏମିତି ଅଛେ। ଏ ତ ଗାଡ଼ି ଫଟୋ ଖିଚିବା ଲାଗି ଗାଡ଼ିକେ ସିଧା କରୁଛେ। ଉପରେ। ବେସ୍, ଇହାଦେ ଗାଡ଼ି ଭଲ୍ ହେଲା। ତ କମେଣ୍ଟ କର ଗାଡ଼ି କେନ୍ତା ଅଛେ ଭାଇ। ଦେଖ, ଫାଇନାଲି ଜିତୁ ପକୁଛେ ପହଲା। ତ ଗାଇସ୍, ଦେଖି ପାରୁଥିବ, ବ୍ଲାକ୍ ଗାଡ଼ି ଆନି ଆସିଥିଲି, ହେଥିଲାଗି ବ୍ଲାକ୍ଟା ପିନ୍ଧିକରି ଆସିଥିଲି। ତେବେ ନୀଲ ବି ପୁରା ବ୍ଲାକ୍, ପୁରା ବ୍ଲାକ୍ ବ୍ଲାକ୍, ଜାଣିଲ ତ। ଦେଖି ପାରୁଥିବ, ଆମର ଗାଡ଼ି ଏବେ ରେଡ଼ି ଫାଇନାଲି। ଆମର ଘରେ ବି ଗୋଟେ ନୂଆ ଫ୍ୟାମିଲି ମେମ୍ବର ଆଡ୍ ହେଇଗଲା ଆଜିରୁ। ଜାଣିକି ଜାଣୁଥିବ ଭାଇ, ଲୋକର ଗାଡ଼ି ମାଗି ମାଗିକି ପିନ୍ଧିଯିବା, କେନ୍ତା କରିବି, ଯେନ୍ତା କରିବି। ଆମର ବ୍ଲାକ୍ ଘୋଡ଼ା, ଇଟାର ନାଁ କେନ୍ ନାଁ ଦେମୁ ଯେ ସଜେଷ୍ଟ କର ତମେ ମାନେ, କେନ୍ ନାଁ ଦେଲେ ଭଲ୍ ହେତା? ବ୍ଲାକ୍ ପ୍ୟାନ୍ଥର ମୁଇଁ ଭାବିଛେଁ, ବ୍ଲାକ୍ ପ୍ୟାନ୍ଥର କେନ୍ତା ହେବା କି ଅଲଗା ନାଁ ଗୁଟେ ଦେମା? ଜିତୁକୁ ପଚରାମୁ, କେନ୍ ନାଁ ଦେମୁ ଗୁଟେ କହ। ତୋତେ କେନ୍ତା ଲାଗୁଛି? ତୋର ଫିଲିଙ୍ଗସ୍ ଟିକେ ବତା। ମକେ ବହୁତ ଖୁସି ଲାଗୁଛେ କି ନୂଆ ଗାଡ଼ି ନେଇଛେ, କେବେ କେବେ ଦୁଖଭାଗ ମିଲବା। ହଁ, ଇହାଦେ ଆମର ରମାର ରିଆକ୍ସନ ଦେଖମୁ ଘର ଗଲେ। ଆମେ ଆମର ରମାର ଯାହାର ଲାଗି ଗାଡ଼ି ନିଆ ଅଛେ, ତାର ଫେଭରେଟ କଲର ବ୍ଲାକ୍। ତାର ଫେଭରେଟ କଲର ବ୍ଲାକ୍ ହେ। ତାର ରିଆକ୍ସନ ଦେଖମୁ, ସେ ଗାଡ଼ିକେ ଦେଖିକରି କେନା ରିଆକ୍ସନ ଦେବା ଯେ। ଆର୍ ଆକ୍ଚୁଆଲି ଗାଁ ଲୋକ୍ ବି ନି ଜାନବାର୍ ତାଲେ କି ଗାଡ଼ି ଘିନିଛେ, ତୁଇ ଗାଡ଼ି ଆନିଛେ ବୋଲି କେହେ ନି ଜାନବାର୍ ତାଲେ। ତ ଚାଲ। କେନ୍ତା ଭାଇ ଦେଖମା, ନୀଲକେ ଦେଖ କେନ୍ତା ଦେଖୁଛେ। ତ ଲଗଭଗ 3-4 ମାସ ପରେ ଭ୍ଲଗ୍ ବନଉଛେ କଣ୍ଟିନ୍ୟୁ। ଦେଖ, ଯେନ୍ଟା ଟ୍ରେନ୍ର ଭିଡ଼ିଓ ସେଟା ଗୁଟେ ଦେଖଲ, ଆର୍ ଭିଡ଼ିଓ କଣ୍ଟିନ୍ୟୁ ନି କରବାର୍। ଏବେ କାଣା କି ଟିକେ ଭିଡ଼ିଓ ବନାବାର୍ ଲାଗି ସାଥ୍ ଦେବାର୍ ଲାଗି ଗୁଟେ ଆଡ୍ ହେଇଗଲାନା, ତ ଏବେ କଣ୍ଟିନ୍ୟୁ ଭିଡ଼ିଓ ବି ବନେଇ ପାରମା। ତ ସବୁ ହେଲମେଟ୍ ବି ଦେ, ହେଲମେଟ୍ ବି। ତ ଏବେ ମୁଇଁ ହେଲମେଟ୍। ସାଉଣ୍ଡ ବନ୍ଦ ହେଲା ପରେ କିକ୍ ମାର କି ସେଲ୍ଫ ମାର, କିକ୍ ମାର କି ସେଲ୍ଫ ମାର, ଷ୍ଟାର୍ଟ କଲା ବେଲେ ଏକ୍ସିଲେଟର ନାଇଁ ମୁଡ଼ବ। କେତେ ଲୋକ୍ କିକ୍ ମାରଲା ବେଲେ ଏନ୍ତା ଏନ୍ତା କରସନ୍। ଏନ୍ତା କରବାରଟା ନାଇଁ ସେ। ଡାଇରେକ୍ଟ ସେଲ୍ଫ। ପହଲା ଷ୍ଟାର୍ଟ, ତାପରେ ଏକ୍ସିଲେଟର। ଠିକ୍ ହେ? ସକାଲ ସକାଲ ତ କିକ୍ରେ ହିଁ ଷ୍ଟାର୍ଟ କରବ। କିକ୍ ମାରଲା ବେଲେ ମୁଡ଼ବାରଟା ନାଇଁ ସେ। ଠିକ୍ ହେ? ଯେନ୍ତା ସେଲ୍ଫରେ ବି ମୁଡ଼ବାରଟା ନାଇଁ ସେ, କି କିକ୍ରେ ବି ମୁଡ଼ବାରଟା ନାଇଁ ସେ। ତ ଅଟୋମେଟିକ୍ କିକ୍ ମାରବ, ଷ୍ଟାର୍ଟ ହେବା, ତାପରେ ଏକ୍ସିଲେଟର ମୁଡ଼ବାରଟା। ଠିକ୍ ହେ? ଏଭେଲେବୁଲ୍ ପେଟ୍ରୋଲ ରହବାର ଅଛେ, 1 ଲିଟର ପ୍ଲସ୍ ସଦାବେଲେ ରହବା। କମ୍ ହେବା ବେଲେ କମ୍ ହେଲେ। ଫାଇନାଲି ଗାଇସ୍, ଦେଖ, ଗାଡ଼ି ଏବେ ହେବା ୱାଶ୍, ନିଚେ ଯାଉଛେ ପୁରା। ତ ଚାଲ, ଏ ଗାଡ଼ିକେ ଟିକେ ୱାଶ୍ କରି କରି ବହରାମା, ଆରୁ ବାହାରମା ଘରକେ। କେନ୍ତା ହେବା, ରିଆକ୍ସନ୍ ଦେବ ପୁରା। ଗାଡ଼ି ତଲକେ ଯାଉଛେ ଧୁଇବା ଲାଗି। ସୋ, ପହଲା ଗାଡ଼ି ମୁଇଁ ଆଗରେ ଘର ଗଲି, ମୁଇଁ ଚଲାବି, ଏବେ ଆମ ବାପା ଚଲଉଛନ୍, ଦେଖ ପୁରା। ସୋ ଫାଇନାଲି ଗାଇସ୍, ଆମର ଗାଡ଼ି ବାହାରଲା, ଦେଖ, ପୁରା ରୋଡ଼ରେ ଫାଷ୍ଟ। ତ ପଛାଡ଼େ ଏବେ ଯାହା ପେଟ୍ରୋଲ ଟ୍ୟାଙ୍କ 1 ଲିଟର ତେଲ୍ ତ ଦେଇଛନ୍, ହେଲେ ଆମକୁ ଟିକେ ଡାଲବାର ପଡ଼ବା। ଗାଇସ୍, ଏବେ ଭରୁଛେ ଆମର ପେଟ୍ରୋଲ, ତ ପହଲା ଫିଲ୍ ଅପ୍ ହେବାକେ ଯାଉଛେ ଗାଡ଼ି। ସୋ ଫାଇନାଲି ଗାଇସ୍, ଆମର ଗାଡ଼ି ଆମର ଘରକେ ଆସଲା। ଦେଖ, ଫାଇନାଲି ଘର ପାସ୍କେ। ଏବେ ମା ଆସଛେ ପୂଜା କରବାର୍ ଲାଗି। ଆମ ମା ପଲାରୁ ବିଜି ଯାଇଛନ୍, ଆସୁଛେ। କେଁ ହବା? ଅଲ୍ ନ୍ୟୁ ଫେଭରେଟ୍ ତାର ବ୍ଲାକ୍ କଲର୍ ଗାଡ଼ି ଘରକେ ଆସଲା। ଇହାଦେ ଦେଖ ରମା। ଦେବାର୍ ନି ପଡେ। ନଡ଼ିଆ ଏଇଟେ କରିଦେବାର୍ ନି ପଡି। ଏଟା ଦିଦେ ନା। ଅନେକ। ଦେଖ, ଦେଖ, ଆମର ଗାଡ଼ି ବଲ୍। ବଲ୍। ଦେଖ, ଆମର ଗାଡ଼ି ବଲ୍। ଦେଖ, ଆମର ଗାଡ଼ି ବଲ୍। ନୂଆ ଗାଡ଼ି। ଭିଡ଼ିଓ କେନ୍ତା ଲାଗଲା? ଭିଡ଼ିଓ ଭଲ ଲାଗଲା, ଭିଡ଼ିଓ ଲାଇକ୍ କରିଦେବ, ଚ୍ୟାନେଲ୍ ସବସ୍କ୍ରାଇବ୍ କରିଦେବ। ମିଲମି ନେକ୍ସଟ ଭ୍ଲଗ୍ରେ। ଆର୍ ଆଜି ଯୋଉ କୋଶିଶ କରବି କି ଜଲ୍ଦି ଜଲ୍ଦି କଣ୍ଟିନ୍ୟୁ କରବାକେ କୋଶିଶ କରବି କି ଭିଡ଼ିଓଟା ରେଗୁଲାର ଆସବାକେ କୋଶିଶ କରବି। କାହିଁ କ୍ୟାମେରା କ୍ୱାଲିଟି ଯେହେତୁ ମୋର୍ ପୁରୁଣା ମୋବାଇଲ୍, କ୍ୟାମେରା କ୍ୱାଲିଟି ଯେନ୍ତା ବି ଆସୁଛି, ଇ ମୋବାଇଲରେ କଣ୍ଟିନ୍ୟୁ କର୍ମା। ଆରୁ କେବେ କେବେ ଇନକମ୍ ହେଇସନ୍ ତ ଗାଡ଼ି ଗୋଟେ ଆନୁ ପଇସା ପତ୍ର ସବୁ ସରିଯାଇଛେ। ତ ଯେବେ ହେବା ବେଲେ ସେ ନୂଆ ମୋବାଇଲ୍ ବି ଇନ୍ ଫ୍ୟୁଚର୍ ଘିନ୍ମା। ଆପଣମାନଙ୍କର ପ୍ୟାର ସପୋର୍ଟରେ ହିଁ ସବୁ କିଛି ହେଇପାରବା। ତ ଭିଡ଼ିଓ ସେୟାର କରିଦେବ, କାହିଁକି ବହୁତ ଦିନ ମୋର ଚ୍ୟାନେଲଟା ଡାଉନ୍ ପଡ଼ିଛେ, କାହିଁକି ଚ୍ୟାନେଲରେ ଭିଡ଼ିଓ ଅପଲୋଡ଼ ନାଇଁ କରବା, କିଛି ଅପଲୋଡ଼ ନାଇଁ କରବା। ତ I think view ଯିବା କି ନାଇଁ ଯେ ମୁଇଁ ଏତେ ତ ମାଇଣ୍ଡ ନାଇଁ ପାରେ, ତମର ସପୋର୍ଟରେ ହିଁ ଭ୍ୟୁ ଯିବା। ତ ଭିଡ଼ିଓ ଟିକେ ସେୟାର କରିଦେବ। ନେକ୍ସଟ ଭ୍ଲଗ୍ରେ, ସେଥିର୍ ଲାଗି ଲଭ୍ you guys.